ସବୁ ବୁହାସିନିଆ କଲେକ୍ସନ ମାନେ କେତେ ୟୁନିକ୍ ଲାଗୁଛେ ଯେ କଲେକ୍ସନ ଟା। ସାଇନ୍ ଅଛେ। ଷ୍ଟାଣ୍ଡାର୍ଡ ବର୍ଡର ଉପରେ ବି ବହୁତ ସାରା କଲେକ୍ସନ ଆସି ଯାଇଛେ। ଡବଲ ବର୍ଡର ଭିତରେ ଷ୍ଟାର ଅଛେ। କି ମାର୍କେଟ ରେ ବି ପୁରା ଧୁମ ମଚିଛେ ସିଙ୍ଗଲ ସପ୍ଟା ଉପରେ। ସବୁ ଲୋଏଷ୍ଟ ପ୍ରାଇସ ରେ ଶାଢ଼ୀ ମାନେ ଆପଣଙ୍କୁ ମିଳିଯିବା। ଇଆଡ଼େ ବ୍ଲାଉଜ ପିସ୍ ୱାର୍କ ଆସବା ଏଇଟା। ବଛା ବଛା ପୁରା ଲେଟେଷ୍ଟ କଲେକ୍ସନ ମାନେ। ଏଟା ଅରେଞ୍ଜ ରେ। ଡବଲ ବର୍ଡର କେତେଟା ବେଷ୍ଟ ବେଷ୍ଟ କଲେକ୍ସନ ଦେଖିଦେମା, ଯେନ୍ଟା କି ଗୋଟେ ପପୁଲାର ଡିଜାଇନ ଟେ, ବହୁତ ଲୋକ ପସନ୍ଦ ବି କରସନ୍ ବିଲେଇଥାନ୍। ହ୍ୟାଲୋ ଫ୍ରେଣ୍ଡସ୍, ଏଇଟା ଆମେ ଆସି ଯାଇଛୁ ଗଣେଶ ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପ ରେ କଲେକ୍ସନ ଦେଖମା? ଆଜି ଆମେ ଛୋଟ ନୁ ନେଇକିନା ବଡ ତକ ଦେଖମା, ଯେନ୍ତା ଦେଖାସି। ସବୁ ଟିକେ ଟିକେ ଦେଖିଦେମା। ସବୁ ଟିକେ ଟିକେ ଦେଖମା। ଆମର ଆଡ୍ରେସ ଟା ହେଲା ସମ୍ବଲପୁର, ସମଲେଇ, ସମ୍ବଲପୁର ବଡ ବଜାର, କୁଷ୍ଟାପଡା। ଆଉ ବଡ ବଜାର ଛକ୍ କେ ଆସିଲେ ଆମକେ କଲ୍ କଲେ ଆମେ ରିସିଭ କର୍ମା, ଦୁର୍ଗା ମନ୍ଦିର ଛକ୍ କେ ଆସିଲେ। ଆଉ ଆଜି ଆମେ କେତେରୁ ଏଇଟା ଷ୍ଟାର୍ଟ କରିଦେମା? ଆଜି ଆମେ 700 ନୁ ଦେଖାମା। ସବୁଟା ଗୁଟେ ଯୁଡେ ଲେଖା ଦେଖେଇଦେମା, ସବୁର କଲର ଅପସନ ବି ମିଲବା ଆଉ କଲର ଅପସନ ମାନେ ମିଲିଯିବା। ଏଇଟା ଦେଖୁନ୍, ଏଇଟା 700 ରେ ଆସବା। ଏଇଟା 700 ଟଙ୍କାରେ। ଦେଖୁନ୍, ଏଇଟା ଗୋଟେ ନୂଆ ଭେରାଇଟି ଆସିଯାଇଛି ନା, 700 ଟଙ୍କାରେ ଆପଣ ମାନେ ଗୋଟେ ରେଗୁଲାର ଏଟାର ବି ଚାରଟା ପାଞ୍ଚଟା କଲର ଆସି ଯାଏସି। ଏଇଟା ସବୁ 700 ଟଙ୍କା। 700 ରେ ଆସବା ଏଟା। ଦେଖୁନ୍, ଯେନ୍ଟା ନେବେ ଏଇଟା 700 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା। ଏଇଟା ଗୋଟେ 1300 ରେ ଆସବା, ବ୍ଲାଉଜ ପିସ୍ ବାଲା। ଆଞ୍ଚଲ। ଏଇଟା ଏଥି ବ୍ଲାଉଜ ପିସ୍ ଆସବା। ହଁ। ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛେ। ଏଇଟା ଆଞ୍ଚଲଟା ଆଉ ଏଇଟା ଫୁଲ ବଡିଟା ଏମ୍ବ୍ରଏଡରୀ ୱାର୍କ ଅଛି। ଏଇଟା 1300 ଟଙ୍କା। 1300 ରେ ଆସବା ହେଟା। ତାର ବି କଲର ମାନେ ଆସବା। ଏଇଟା କଲର ଅପସନ ରେ ଆସି ଯାଉଛି ଦେଖୁନ୍। ସେମ୍ ଏଇଟା 1300 ଟଙ୍କାରେ ଆପଣଙ୍କୁ ମିଳିଯିବା। ଛୋଟ ଛୋଟ ବୁଟି ଡିଜାଇନ ଅଛି। ବୁଟିରେ। ତାର ଆଞ୍ଚଲ ଏଇଟା। ଏଇଟା ହଉଛି ଦେଖୁନ୍, ବ୍ଲାକ୍ କଲର ରେ ଆଞ୍ଚଲଟା ଅଛି। ଆଉ ଏଇଟା ଆଞ୍ଚଲ ଆସବା। ଏଇଟା ଫୁଲ ବଡିଟା ଏଇଟା ଦେଖୁନ୍। ଏଇଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା 1100 ରେ ଆସବା। ଏଇଟା 1100 ଟଙ୍କାରେ ଆସି ଯାଉଛେ। କଲର ମାନେ ଆସିଯିବା। ଦେଖୁନ୍, କଲର ଅପସନ ରେ ଏଇଟା ଆସି ଯାଉଛେ। ସେମ୍ 1100 ଟଙ୍କା ଏଇଟା। ହଁ। ଯେନ୍ଟା ନେବେ 1100 ଟଙ୍କାରେ ଆପଣଙ୍କୁ ମିଳିଯିବା। ଦେଖୁନ୍। ଏଇଟା ଗୋଟେ ଏଇଟା ଗୋଟେ କଲର ଆସବା ତାର। ଏଇଟା ଗୋଟେ ବି 1100 ଟଙ୍କା। 1100 ରେ ଆସବା। ଏଇଟା ଗଙ୍ଗା ଯମୁନା ଆସବା। ଗଙ୍ଗା ଯମୁନା। ଦେଖୁନ୍। ଏଇଟା ହଉଛି ଫୁଲ ବଡି। ଆଞ୍ଚଲ। ଆଞ୍ଚଲଟା। ଏଇଟା ହାଇ ସ୍କୁଲ ମ୍ୟାଡମ ମାନଙ୍କର ଲାଗି ବି ୟୁନିଫର୍ମ କଲେ ବଢିଆ ହେବା ନା? ହଁ, ଏଇଟା ଭଲ ଆସବା। ଏଇଟା ଦେଖୁନ୍, ଗଙ୍ଗା ଏଇଟା ତାର କଲର ଆସବା। Colour option. ଏଟାର ବି ଚାରଟା କଲର ଆସି, ଚାରଟା ପାଞ୍ଚଟା କଲର ଆସିଯିବା। ଏଇଟା 1800। ଏଟା ଷ୍ଟାଣ୍ଡାର୍ଡ ବର୍ଡର ରେ ଆସବା। ଷ୍ଟାଣ୍ଡାର୍ଡ ବର୍ଡର ରେ ଦେଖୁନ୍। ଆଉ ଏଇଟା ଛୋଟ ଛୋଟ, ଦେଖୁନ୍, ସପ୍ଟା ଡିଜାଇନ କାମ ହେଇଛେ, ଆଉ ଚଉଡ଼ା ବର୍ଡର ବି ରହୁଛେ। ଆଉ ତାର ଆଞ୍ଚଲଟା। ଆଞ୍ଚଲ। ଆଉ ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡି। ଏଟାର ପ୍ରାଇସ୍ ଟା? 1700 ରେ ଆସବା। 1700 ଟଙ୍କାରେ ଆସି ଯାଉଛେ। ଏଟାର କଲର ଆସବା ଏଟା। ଏଟା ରେଡ୍ କଲର। ଏଟା ଆସିଗଲା ରାମା ଗ୍ରୀନ ରେ। ରାମା ଗ୍ରୀନ ରେ। ସେମ୍ 1700। 1700 ରେ ଆସବା। ଏଟା ଆସବା ଧଡ଼ି ସପ୍ଟାରେ। ଧଡ଼ି ସପ୍ଟା ଡିଜାଇନ ଆସି ଯାଉଛେ ଏଟା। ଆଉ ଏଟା ଆଞ୍ଚଲଟା। ଏଟା ତାର ଆଞ୍ଚଲ। ଆଞ୍ଚଲ। ଆଉ ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା? ଏଟା 1800 ରେ ଆସବା। 1800 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ, ଏଟା ବି 1800 ସେମ୍। ହଁ, 1800 ରେ ଆସବା, ତାର କଲର ମାନେ ଏଇଟା ଆସବା। ଏଟା ସବୁ କଲର ଅପସନ ରେ ଆସି ଯାଉଛି। 1800 ରେ ଆସବା। ରେଡ୍ କଲର ଆଉ ବ୍ଲୁ କଲର କମ୍ବିନେସନ। ମଜୁର ରେ ଆସବା, ଏଟା ଆଞ୍ଚଲ। ଏଟା ଫୁଲ ବଡି। ଏଟା ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଟା 2800 ରେ ଆସବା। 2800 ଟଙ୍କାରେ ଆସି ଯାଉଛି। ଏଇଟା ଆସିଗଲା ଦେଖୁନ୍। ତାର ଆଞ୍ଚଲ। ଆଉ ଫୁଲ ବଡିଟା ଦେଖୁନ୍। ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟା ଆସବା 2900। 2900। ଦେଖୁନ୍, ସପ୍ଟା ଡିଜାଇନ ଉପରେ। ଏଟା ସବୁ ବିନା ବ୍ଲାଉଜ ପିସ୍ ବାଲା ନା? ବ୍ଲାଉଜ ପିସ୍ ନାଇଁ ଆସେ। ଆଜି ଏକ୍ସଟ୍ରା ବ୍ଲାଉଜ ପିସ୍ ନେମି କହିଲେ ମିଳିଯିବା? ଏକ୍ସଟ୍ରା ବ୍ଲାଉଜ ପିସ୍ ମିଳିଯିବା। ଏଇଟା ହଉଛି ଆଞ୍ଚଲଟା। ଦେଖୁନ୍, ଏଇଟା ସବୁ ଲୋ ପ୍ରାଇସ୍ ରେ ଆପଣମାନଙ୍କୁ ବିନା ବ୍ଲାଉଜ ପିସ୍ ର ମିଳିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ବି ଆସିଗଲା କଫି କଲର ଆଉ ମେରୁନ୍ କଲର। ମେରୁନ୍ ଆସବା। ଏଟା ତାର ଆଞ୍ଚଲ। ଏଟା ଫୁଲ ବଡିଟା ଦେଖୁନ୍। 2900 ଆସବା। 2900 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ ଦେଖିଦେମା। ଦେଖୁନ୍, ଏଟା ତାର ଆଞ୍ଚଲ। ଆଞ୍ଚଲଟା ସ୍ୱସ୍ତିକ ଡିଜାଇନ ରେ ଅଛି। ଏଟା ତାର ବଡି। ଫୁଲ ବଡି। 2900। ଏଟା ବି 2900 ଟଙ୍କା। ଦେଖୁନ୍, ସବୁ ଲୋ ପ୍ରାଇସ୍ ରେ ୟୁନିକ୍ ୟୁନିକ୍ ଡିଜାଇନ ଆସି ଯାଇଛି ଦେଖୁନ୍। ଆଉ ଏଇଟା ଅଛି କଲସି ଗଡୁ ଡିଜାଇନ ରେ ନା? ହଁ। ଆଞ୍ଚଲଟା ସ୍ୱସ୍ତିକ। ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍ ଟା? 2900। ଏଇଟା ବି 2900 ଟଙ୍କାରେ ଆସି ଯାଉଛେ। ଏଟା ଗୁଟେ ଆସବା ସିଙ୍ଗଲ ରେ। ଏଟା ହଉଛେ ଆଁଚଲଟା। ଆଉ ଏଇଟା ହଉଛେ ଫୁଲ ବଡିଟା। 3000 ଆସବା। 3000 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ ଦେଖିଦେମା ଏଇଟା। ଏଇଟା pink colour, blue colour combination. ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହେବା? 2900। 2900 ଟଙ୍କାରେ ଏଇଟା ଆସିଯିବା। ତାର ବାଦ ଏଇଟା ଦେଖୁନ୍। ଏଟା ଗ୍ରୀନ ରେ କଫି କଲର ବର୍ଡର ଆସବା। ଗ୍ରୀନ ରେ ମେରୁନ ର କମ୍ବିନେସନ ଅଛେ। ଏଇଟା ହଉଛେ ଆଁଚଲ। ଏଇଟା ହରିଣ ଡିଜାଇନ ଉପରେ ତଲେ ରହୁଛେ ନା? 3D pattern ରେ ଆସବା। 3000 ରେ ଆସବା। ଏଇଟା 3000 ଟଙ୍କାରେ। ଯାହାକେ ଯେନ୍ଟା ଭଲ ଲାଗୁଛେ, ଟିକେ ଖାଲି ଜଲଦି ଜଲଦି ବୁକିଂ କରୁନ୍। ଆଉ ସମସ୍ତେ ପଚରଉଥିଲେ ବୁକିଂ କରବାର ପ୍ରୋସେସଟା କାଣା। ତ ଏଇଟା ହଉଛେ ଫାର୍ଷ୍ଟ ଆପଣ ମାନେ ଅନଲାଇନ ପେମେଣ୍ଟ। ଶାଢୀ ଫାର୍ଷ୍ଟ ଭଲ ଲାଗୁଛେ ସେଟା ଯାହାକେ ଯେନ୍ଟା ପସନ୍ଦ ଲାଗଲେ ଟିକ୍ ଚିହ୍ନା ଦେବେ। ଏଥି ବ୍ଲାଉଜ ପିସ୍ ନାଇନ। ଆଉ ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନ ରେ ଶୋ ହଉଛେ, ଏନୁ ପଠେଇଦେଲେ ଫୁଲ ଶାଢୀର ଫଟୋ ମିଲିଯିବା। ଆଉ ଏଟା 3200 ଆସବା। ଏଟା 3200। ଆଉ ଯଦି ଆପଣଙ୍କୁ କେନ୍ସି ବି ଶାଢୀ ପସନ୍ଦ ଲାଗୁଛେ, ତ ସେଟା ଅନଲାଇନ ପେମେଣ୍ଟ କରିବେ ଫାର୍ଷ୍ଟ, ଆଉ ଆପଣ ନିକେ 3-4 ଦିନରେ ପହଞ୍ଚିଯିବା ନା? ହଁ। ଏଟା ହଉଛେ ଆଁଚଲ। ଏଟା ଫୁଲ ବଡିଟା। 3200 ରେ ଆସବା। 3200 ଟଙ୍କାରେ। ଆଉ ଆଜିର କଲେକ୍ସନ କେନ୍ତା ଲାଗୁଛେ ଟିକେ ଖାଲି କହିବେ। ତାର ଆଁଚଲ। ଏଟା ହଉଛେ ଫୁଲ ବଡି। ଫୁଲ ବଡି। ଏଟାର ପ୍ରାଇସ୍? 3200। 3200। ଆଉ ଆଜିର କଲେକ୍ସନ ଭଲ ଲାଗୁଥିଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀକେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଏଟା ବି ଡବଲ ବର୍ଡର ରେ। ଏଟା ହଉଛେ ଫୁଲ ବଡି। 3300 ରେ ଆସବା। ଦେଖୁନ୍, କମ ପ୍ରାଇସ ରେ ଏଟା ସବୁ ଡବଲ ବର୍ଡର ର କଲେକ୍ସନ ଆସିଗଲା। ଯେନ୍ ପ୍ଲେନ ବର୍ଡର ଦେଖାମା। ପ୍ଲେନ ବର୍ଡର ଆସିଗଲା, ଏଟା ଥାନ କଲେକ୍ସନ। ହଁ, ଏଥିରେ ବ୍ଲାଉଜ ପିସ୍ ଆସବା। ଏଟା ତାର ଆଁଚଲ। ଆଉ ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 3300 ରେ ଆସବା। 3300 ଟଙ୍କାରେ ଆସି ଯାଉଛେ। ଏଟା ବି ଥାନ କଲେକ୍ସନ ଦେଖୁନ୍। ଏଟା ହଉଛେ ଟେରାକୋଟା ଡିଜାଇନ ରେ। ଆଉ ଆଁଚଲଟା ଆମେ ଫାର୍ଷ୍ଟ ଦେଖିଦେମା, ଦେଖୁନ୍। ଏଟା ଆଁଚଲ। ଆଉ ଏଟା ହଉଛେ ଫୁଲ ବଡିଟା। 3400 ରେ ଆସବା। 3400 ଟଙ୍କାରେ। ନେକ୍ସଟ କଲେକ୍ସନ, ଏଟା ଦେଖୁନ୍। ଏଟା ଗୋଟେ ଦେଖୁନ୍। ହେଇ ସେମ୍ ପ୍ୟାଟର୍ନ ଅଛି ନା? ହଁ। ଏଟା ପ୍ରାଇସ୍ କାଣା ରହୁଛି ତ? ଏଟା ବି 3500 ରେ ଆସବା। 3500। ଉପର ତଲ ଡିଜାଇନ ଟିକେ ଚେଞ୍ଜ ହଉଛେ। ଏଟା ତାର ଆଁଚଲ ଆସବା। ରନିଂ ଆଁଚଲ। ଆଉ ଏଟା ହଉଛେ ତାର ଫୁଲ ବଡି, 3500। 3500 ରେ ଆସବା। ଏଇ ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛି? ସବୁଥିରେ ବ୍ଲାଉଜ ପିସ୍ ଆସବା। ଦେଖୁନ୍, ଏଟା ଆସିଗଲା ବିଲେଇ ଥାନ। ଏଟା ବିଲେଇ ଥାନ ଆସବା। ଯେନ୍ଟା କି ଗୋଟେ ପପୁଲାର ଡିଜାଇନ ଟେ, ଆଉ ବହୁତ ଲୋକ ପସନ୍ଦ ବି କରସନ୍ ବିଲେଇ ଥାନ। ଆଁଚଲଟା ଦେଖି ଦଉନ୍। ଏଟା ଆଁଚଲ। ଆଉ ଫୁଲ ବଡି ଏଟା। ଏଟା 3800। 3800 ଟଙ୍କାରେ ଏଇଟା ଆସି ଯାଉଛେ। ଏଟା ଗୋଟେ ଚଉଡ଼ା ବର୍ଡର ରେ ଆସବା। ଚଉଡ଼ା ବର୍ଡର ରେ। ରେଡ୍ ରେ। ହଁ। ଏଟା 3500 ରେ ଆସବା। ଏଟା 3500 ଟଙ୍କାରେ। ଦେଖୁନ୍, ଥାନ ର ଏଟା ଗୋଟେ ମସ୍ତ କଲେକ୍ସନ ଟେ ଅଛେ। ଏଟା ଗୋଟେ ଆସବା। ଏଟା ବି ଚଉଡ଼ା ବର୍ଡର ଡିଜାଇନ ରେ ଅଛି ନା? ଏଟା ବି ଚଉଡ଼ା ବର୍ଡର ରେ ଆସବା। ଏଟା ପ୍ରାଇସ୍ ଟା କାଣା ଅଛି? 3500। 3500। ବର୍ଡର ବାଲା ଦେଖମା, ବ୍ଲାଉଜ ପିସ୍ ବାଲା। ପରଭା ଡିଜାଇନ। ହଁ। ଏଟା ତାର ବଡି। ଏଇଟା ହଉଛି ତାର ଆଁଚଲ ଆସବା। ଆଁଚଲଟା। ଏ ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହେବା? 3500। 3500 ଟଙ୍କାରେ ଏଇଟା ଆସି ଯାଉଛେ। ନେକ୍ସଟ କଲେକ୍ସନ, ଏଇଟା ଆସିଗଲା ଦେଖୁନ୍ ବକ୍ସ ପ୍ୟାଟର୍ନ, ମୟୂର ଡିଜାଇନ। ଆଉ ତାର ପ୍ରାଇସ୍ ଟା? ଏଟା 4200 ରେ ଆସବା। 4200 ଟଙ୍କାରେ ଆସିଯିବା। ଏଇଟା ଗଛ ପ୍ୟାଟର୍ନ ଦେଖୁନ୍। ଏଇଟା ଉପରେ ତଲେ ଏଇଟା ଅଛି, ଦେଖୁନ୍ ବର୍ଡର ଡିଜାଇନ ରେ। ତାର ପ୍ରାଇସ୍ ଏଟା 4500 ରେ ଆସବା। 4500 ଟଙ୍କାରେ। ଆଜି ଭିଡିଓ କେ ବିନା ସ୍କିପ୍ କରିକି ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖୁନ୍, ସବୁ ଲୋଏଷ୍ଟ ପ୍ରାଇସ୍ ରେ ଶାଢ଼ୀ ମାନେ ଆପଣଙ୍କୁ ମିଲିଯିବା। ଏଇଟା କଫି କଲର ରେ ଆସିଗଲା ନା? ଆଁଚଲ ଆସବା। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍? 4500। 4500 ଟଙ୍କାରେ। ତାର ବାଦ ନେକ୍ସଟ କଲେକ୍ସନ ଦେଖୁନ୍, red colour, light colour combination. ଆଉ ତାର ଆଁଚଲଟା ଟିକେ ଦେଖିଦେମା। ଏଟା ତାର ଆଁଚଲ ଆସବା। ଏଇଟା ହଉଛି ଫୁଲ ବଡିଟା। 4700 ରେ ଆସବା। 4700 ଟଙ୍କାରେ ଆପଣଙ୍କୁ ମିଲି ଯାଉଛେ। ଏଇଟା ଗୋଟେ ଆସିଗଲା। ଏଟା ମିଲନ ରେ ଆସବା, ଏଥି ବ୍ଲାଉଜ ପିସ୍ ନାଇଁ ଆସେ। ଇଥିରେ? ଏଟା ତାର ଆଁଚଲ ଆସବା। ଏଟା ଫୁଲ ବଡିଟା। ହଁ। ଏଟାର ପ୍ରାଇସ୍ ଟା? 4500। 4500 ଟଙ୍କା। ତାର ବାଦ ନେକ୍ସଟ କଲେକ୍ସନ ଦେଖମା, ଏଟା ବକ୍ସ ପ୍ୟାଟର୍ନ ରେ ଆସିଗଲା। ବକ୍ସ ରେ ଆସବା। ମୟୂର ଡିଜାଇନ ଅଛେ, ବକ୍ସ ପ୍ୟାଟର୍ନ ଅଛେ। ଆଉ ଏଇଟା ଆଁଚଲଟା। ତାର ଆଁଚଲ ଆସବା। ଏ ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? 4500। 4500 ଟଙ୍କା। ଆସିଗଲା ମାଛ ଡିଜାଇନରେ ଦେଖୁନ୍, ମିଲନ ଡିଜାଇନ, ମାଛ ଡିଜାଇନ ଅଛେ। ଆଉ ଏଥିରେ ବ୍ଲାଉଜ ପିସ୍ ଆସୁଛେ? ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ। ଆଉ ମିଲନ ଡିଜାଇନ ଲାଗି ନା? ଏଇଟା ଆଞ୍ଚଲ। ଏଟା ତାର ଆଞ୍ଚଲ ଆସବା। ଆଉ ଏଇଟା ହଉଛି ଫୁଲ ବଡି। ଏଟା 4000ରେ ଆସବା। 4000 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ନେକ୍ସଟ କଲେକ୍ସନ ଦେଖିଦେମା। ରେଡ୍ ଲାଇଟ୍ କଲର କମ୍ବିନେସନ, ହାତୀ ମୟୂର ଡିଜାଇନ। ଏଇଟା ଆଞ୍ଚଲଟା। ତାର ଆଞ୍ଚଲ। ଆଉ ଏଥିରେ ସବୁ ଏଇଟା ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା। ଏଟାର ପ୍ରାଇସଟା? 4500। 4500 ଟଙ୍କା। ପିଙ୍କ କଲରରେ। ଏଟା ଡବଲ ବର୍ଡର ଆସବା। ଏଟା ବ୍ଲାଉଜ ପିସ୍ ବାଲା? ହଁ, ବ୍ଲାଉଜ ପିସ୍ ବାଲା। ଦେଖୁନ୍, କଲର 4000ରେ ଆସବା ଏଟା। କେତେ ବଢ଼ିଆ ଲାଗୁଛେ 4000 ଟଙ୍କାରେ। ଏଟା ବି ବ୍ଲାଉଜ ପିସ୍‌ର? ହଁ, ବ୍ଲାଉଜ ପିସ୍ ଆସବା ଏଟା ବି। ଆଉ ଡବଲ ବର୍ଡର କଲେକ୍ସନ ଦେଖୁନ୍, ବ୍ଲାଉଜ ପିସ୍ କଲେକ୍ସନ। ବ୍ଲାଉଜ ପିସ୍ ଆସବା, ତାର ଆଞ୍ଚଲ ବି ଅଛି। ଆଉ ତାର ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? 4500। 4500 ଟଙ୍କା। ତାର ବାଦ ଏଟା ବି ଆସବା ଏଇ 4500ରେ। ସେମ୍ 4500। ଏଟା ଗୁଟେ। ଏଟା ଗୁଟେ ଆସବା। ଏଟାର ପ୍ରାଇସ୍? 4500ରେ ଆସବା। ଏଟା ସବୁ ସେମ୍ ରହୁଛେ? ହଁ। Double border. ଏଟା ବି ଦେଖ। ଆଞ୍ଚଲଟା କଲସି ଗୁଡ଼ି ଅଛି, ବଡି ଡିଜାଇନଟା ଦେଖୁନ୍, ବହୁତ ସୁନ୍ଦର ଲାଗବା। 4500ରେ ଆସବା। 4500 ଟଙ୍କା। ଆଜି ଆପଣମାନଙ୍କର ଲାଗି ବଛା ବଛା ପୁରା ଲେଟେଷ୍ଟ କଲେକ୍ସନ ମାନେ। ଏଟା ଅରେଞ୍ଜରେ ବ୍ଲୁ ଆସବା। ଆଉ ତାର 4500ରେ ଆସବା। 4500 ଟଙ୍କା। ତାର ବାଦ ସପ୍ଟା ଡିଜାଇନ ଉପରେ ଆସିଗଲା ଦେଖୁନ୍। ଏଟା ସପ୍ଟାରେ ଆସବା। ଆଉ ଏଇ ସପ୍ଟାରେ ବ୍ଲାଉଜ ପିସ୍ ଆସୁଛେ? ବ୍ଲାଉଜ ପିସ୍ ଆସବା ଏଥି। ଆଉ ଏଇଟା ବର୍ଡରରେ ବି ସପ୍ଟା ରହି ଯାଉଛେ ନା? ଆଉ ଏଇଟା ହଉଛେ ଫୁଲ ବଡି। ଏଟାର ପ୍ରାଇସଟା? 4500ରେ ଆସବା। 4500 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା କୋଣାର୍କ ପ୍ୟାଟର୍ନ। କୋଣାର୍କରେ। ଯେନେ କି ସମସ୍ତେ ଡିମାଣ୍ଡ କରସନ୍। ଆଉ ଏଟା ତାର ଆଞ୍ଚଲ। ଆଞ୍ଚଲଟା ଏଇଟା, ଏଇଟା କଲର ଅପସନ ଚେଞ୍ଜ ହେଇଛେ ନା, କଲର କମ୍ବିନେସନଟା। ଏଟା 5000ରେ ଆସବା। 5000 ଟଙ୍କାରେ ଏଇଟା ଆସି ଯାଉଛେ। ଏଟା ଡବଲ ବର୍ଡର ଦେଖାମା। ନର୍ତ୍ତକୀ ପ୍ୟାଟର୍ନ ଡବଲ ବର୍ଡର। ଆଉ ତାର ଆଞ୍ଚଲଟା ଆମେ ପହେଲା ଦେଖିଦେମା, ଦେଖୁନ୍। ଏଟା ତାର ଆଞ୍ଚଲ ଆସବା। ଏଇଟା ହଉଛେ ଫୁଲ ବଡିଟା। ତାର 6000ରେ ଆସବା। 6000 ଟଙ୍କାରେ। ଏଟା ଗୁଟେ କଲର ଆସବା ତାର। ଏଟା ଆମେ ଦେଖେଇ ଦଉଛୁଁ ଡବଲ ବର୍ଡର ମାନେ, ଯାହାକେ ଯେନ୍ଟା ପସନ୍ଦ ଲାଗଲେ ଟିକ୍ ମାରିକିନା କହିବେ, ତାର ଫଟୋ ବି ଦେଇଦେମା। 6000ରେ ଆସବା ହେଟା। 6000। ଦେଖୁନ୍, ଡବଲ ବର୍ଡର କେତେଟା ବେଷ୍ଟ ବେଷ୍ଟ କଲେକ୍ସନ ଦେଖିଦେମା। ଏଟା ବିହାଘରେ ଡବଲ ବର୍ଡରଟା ବେଶୀ ଚାଲସି ନା? ହଁ। ଏଟା ଗୁଟେ ଦେଖ। ଏଟା ଡବଲ ବର୍ଡର ଭିତରେ ଷ୍ଟାର ଅଛେ। କଟନ ପାଟ ଡିଜାଇନ ଅଛେ। ହଁ। ଆଉ ଏଇଟା ହଉଛି ଦେଖୁନ୍, ଆସିଗଲା ପିଙ୍କ ବ୍ଲୁ କଲର କମ୍ବିନେସନ, ତାର ବାଦ ଆସିଗଲା ଅରେଞ୍ଜ ବ୍ଲୁ କଲର କମ୍ବିନେସନ, ସବୁ ଡବଲ ବର୍ଡର ଦେଖୁନ୍। ଏଇଟା ସବୁ 6000 କଲେକ୍ସନ। 6000 ଆସବା। ଯେନ୍ଟା ନେବେ ଏଇଟା 6000 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଏଟା ବିଚିତ୍ରାପୁରୀ ଆସବା। ମାଛ ବର୍ଡରରେ ନା? ହଁ। ବିଚିତ୍ରାପୁରୀ ମାଛ ବର୍ଡର। ଏଇଟା ଆମେ ଆଞ୍ଚଲଟା ଏଟା ତାର ଆଞ୍ଚଲ ଆସବା। ଆଞ୍ଚଲ। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? 6000ରେ ଆସବା। 6000 ଟଙ୍କାରେ ଆସିଗଲା। ଏଇଟା ଗୋଟେ ଆସିଯାଉଛି ଦେଖୁନ୍। ଏଟା ପେରେ ପେରେରେ ଆସବା। ପେରେ ପେରେ ଡିଜାଇନ। ଏଇଟା ବି ଚଉଡ଼ା, ଏଇଟା ଧଡ଼ି ସପ୍ଟା ଡିଜାଇନ। ହଁ, ଧଡ଼ି ସପ୍ଟାରେ ଆସବା। ଆଉ ଏଟା ଆଞ୍ଚଲଟା ଆମେ ପହେଲା ଦେଖିଦେମା ଦେଖୁନ୍। ଏଇଟା ହଉଛି ଆଞ୍ଚଲ। ଆଉ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? 6000ରେ ଆସବା। ଏଇଟା 6000 ଟଙ୍କାରେ ଆସିଯାଉଛେ। ନେକ୍ସଟ କଲେକ୍ସନ। ଏଟା ଷ୍ଟାଣ୍ଡାର୍ଡ ବର୍ଡରରେ ଆସବା। ଷ୍ଟାଣ୍ଡାର୍ଡ ବର୍ଡର ଆସୁଛେ, ଆଉ ଏଇଟା ହଉଛି ନର୍ତ୍ତକୀ ପ୍ୟାଟର୍ନ ଅଛି ଦେଖୁନ୍, ପୁତଲି ଟେରାକୋଟା ଟାଇପରେ। ଏଟା ତାର ଆଞ୍ଚଲ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? ଏଟା 6500ରେ ଆସବା। 6500। ନେକ୍ସଟ। ଏଟା ଗୋଟେ ଆସବା। ଏଇଟା ଫେନ୍ସି ବର୍ଡରରେ? ହଁ, ଫେନ୍ସି ବର୍ଡରରେ। 6500ରେ ଆସବା। ଏଇଟା ବି 6500 ଟଙ୍କା। ତାର ବାଦ ଦେଖମା। ଏଟା ଗୋଟେ ଷ୍ଟାଣ୍ଡାର୍ଡ ବର୍ଡରରେ ଆସବା। ଦେଖୁନ୍, ବହୁତ ଲୋକ ତ ସପ୍ଟା ଡିଜାଇନ ପସନ୍ଦ ନାଇଁ କରନ୍, ଷ୍ଟାଣ୍ଡାର୍ଡ ବର୍ଡର ଉପରେ। 6500ରେ ଆସବା। ଏଇଟା ଷ୍ଟାଣ୍ଡାର୍ଡ ବର୍ଡର ଉପରେ ବି ବହୁତ ସାରା କଲେକ୍ସନ ଆସି ଯାଇଛେ। ନେକ୍ସଟ କଲେକ୍ସନ, ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ କେତେ ୟୁନିକ୍ ଲାଗୁଛେ ଯେ କଲେକ୍ସନଟା। ସାଇନ୍ ଅଛି। ଏଟା ତାର ଆଞ୍ଚଲ। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ଏଟାର ପ୍ରାଇସଟା? 6500। ଏଇଟା ବି 6500। ଏଟା ଗୋଟେ ଆସବା ଛଅ ବର୍ଡରରେ। ଛଅ ବର୍ଡର, ଏଇଟା ଗଛ ଡିଜାଇନ ଭିତରେ ଅଛି ନା? ଏଟା ତାର ଆଞ୍ଚଲ। ଆଁଚଲରେ ବି ହେଇ ଗଛ ଡିଜାଇନ ଅଛି। ସେମ୍ ଡିଜାଇନ ଅଛି। ଏଇଟା ହଉଛେ ଫୁଲ ବଡିଟା। ଏଇଟା ପ୍ରାଇସଟା? 6500 ଆସେ। ଏଇଟା ବି 6500। ଏଇଟା ଗୋଟେ, ତାର ବାଦ ଦେଖୁନ୍, ଏଇଟା ଅଛେ, ହାଫ ପେରେ ପେରେ ଟାଇପରେ ଅଛେ। ହଁ। ଦେଖୁନ୍, ଡବଲ ବର୍ଡର। ଏଇଟା ତାର ଆଁଚଲ। ଆଁଚଲ। ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସଟା? 6500 ଆସବା। ଏଇଟା ବି 6500। ତାର ବାଦ ଦେଖମା, ପେରେ ପେରେ ଡିଜାଇନରେ ଆସିଗଲା। ଏ ଛଅ ବଡ ପେରେ ପେରେ ଡିଜାଇନ। ଏଇଟା ଏଇଟା ତାର ଆଁଚଲ। ଏଇଟା ଫୁଲ ବଡି। ତାର ବଡି। 6500ରେ ଆସବା। ଏଇଟା ବି 6500। ଦେଖୁନ୍, ଆଜି କେତେ ସାରା କଲେକ୍ସନ ଆସିଛେ ଯେ, ଆଉ ପୁରା ଡିଜାଇନ ଆସବା। ସବୁ ଲେଟେଷ୍ଟ ପ୍ୟାଟର୍ନ ମାନେ ଦେଖୁନ୍। ଏଇଟା ହଉଛେ ଆଁଚଲଟା। ଆଁଚଲ ତ ପୁରା ବହୁତ ବଢିଆ କାମ ହେଇଛେ। ଆଉ ଏଇଟା ହଉଛେ ତାର ଫୁଲ ବଡି। ଏଟାର ପ୍ରାଇସ୍? 7000ରେ ଆସବା। 7000 ଟଙ୍କାରେ। ତାର ବାଦ ଯାହାକି ୟୁନିକ୍ କଲର, କମ୍ ପ୍ରାଇସରେ ୟୁନିକ୍ ଡିଜାଇନ ଦରକାର, ଆପଣ ମାନେ ଥରେ ଶ୍ରୀ ଗଣେଶ ହ୍ୟାଣ୍ଡଲୁମକେ ଭିଜିଟ କରୁନ୍। ଇଆଡେ ବ୍ଲାଉଜ ପିସ୍ ୱାର୍କ ଆସବା ଏଇଟା। ଆଉ ତାର ପ୍ରାଇସଟା? ଏଇଟା 7000ରେ ଆସବା। ଏଇଟା 7000 ଟଙ୍କାରେ ଆପଣ ମାନଙ୍କୁ ମିଲି ଯାଉଛେ, ଦେଖୁନ୍, ଜାଗର ଡିଜାଇନରେ। ତାର ବାଦ ଦେଖିଦେମା, ଏଇଟା ଗୋଟେ ଛୋଟ ଛୋଟ କାମ ହେଇଛେ ଫୁଲ ବଡିରେ, ତିନ୍ ବର୍ଡର ଅଛେ ନା? ତିନ୍ ବର୍ଡର ବାଲା। ତିନ୍ ବର୍ଡର ବାଲା। ଏଟା ବି ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ଆଁଚଲ। ତାର ଆଁଚଲ। ଏଟା ବ୍ଲାଉଜ ପିସ୍ ଆସବା। ୱାର୍କ ଆସି ଯାଉଛେ। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା, ଦେଖୁନ୍। ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା? 7000 ଆସବା। 7000 ଟଙ୍କାରେ ଆସି ଯାଇଛେ। ତାର ବାଦ ଦେଖୁନ୍, ଏଟା ଆସିଗଲା ଆଠ ବର୍ଡରରେ ନା? ଆଠ ବର୍ଡରରେ ଆସବା ଏଇଟା। ଆଉ ଏଇଟା ହଉଛେ ଫୁଲ ଆଁଚଲଟା ଦେଖିଦଉନ୍। ତାର ଆଁଚଲ। ଆଁଚଲ। ଏଟା ଫୁଲ ବଡିଟା। ତାର ଫୁଲ ବଡି। ନର୍ତକୀ ପ୍ୟାଟର୍ନ ଅଛି ନା? ଏଟା 7000ରେ ଆସବା। 7000 ଟଙ୍କାରେ ଆସି ଯାଉଛେ। ତାର କଲର ମାନେ ବି ଆସିଯିବା। ଏ କଲର ଅପସନରେ ଆସି ଯାଉଛେ। ସେମ୍ 7000 ଟଙ୍କା। 7000ରେ ଆସବା। ଦେଖୁନ୍, 7000ର ଏଇଟା ଗୋଟେ ରେୟାର କଲର କମ୍ବିନେସନ। ଏଟା ଗୋଟେ କଲର ଆସବା ତାର। ସେମ୍ 7000 ଟଙ୍କା। 7000ରେ। ଏଇଟା ଗୋଟେ ଦେଖୁନ୍। ଏଟା ପିଙ୍କରେ ଆସବା। ପ୍ୟାଟର୍ନ ସେମ୍ ରହୁଛେ। ହଁ। ଏଇଟା କଲର ଅପସନ ମାନେ କଲର ଅପସନ ମାନେ ଚେଞ୍ଜ ହଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଟା ବି ଆସବା। ସେମ୍ 7000 ଟଙ୍କା। 7000ରେ। ଦେଖୁନ୍, ଉପର ଡିଜାଇନ ଟିକେ ଟିକେ ଚେଞ୍ଜ ହଉଛେ, ନାହେଲେ ତଲରଟା ସେମ୍ ରହୁଛେ ପୁରା। କଲର ମାନେ ଚେଞ୍ଜ ହେବା, ଡିଜାଇନ ମାନେ ଟିକେ ଟିକେ ଚେଞ୍ଜ ହେବା। ତାର ବାଦ ସିଙ୍ଗଲ ସପ୍ଟା ଦେଖୁନ୍, ଯେନ୍ଟା କି ମାର୍କେଟରେ ଏବେ ପୁରା ଧୁମ ମଚିଛେ ସିଙ୍ଗଲ ସପ୍ଟା ଉପରେ। ଆଉ ଏଇଟା ହଉଛେ ଆଁଚଲଟା। ଆଉ ଏଇଟା ହଉଛେ ଫୁଲ ବଡି। ଆଉ ଏଟାର ପ୍ରାଇସଟା? 7000 ଆସବା। 7000 ଟଙ୍କାରେ ଆସି ଯାଉଛେ। ଆଉ ତାର ଦେଖମା, ଇ ଟାଇପରେ କେତେଟା କଲେକ୍ସନ ଦେଖିଦେମା। ଏଇଟା ବି ସିଙ୍ଗଲ ଏଟା ବି ସିଙ୍ଗଲ ସପ୍ଟାରେ ଆସବା। ଏଇଟା ହଉଛେ 7000ରେ ଆସବା। 7000 ଟଙ୍କାରେ। ଆଁଚଲର ଫଟୋ ମାଙ୍ଗଲେ ବି ମିଲିଯିବା ନା? ହଁ, ଆଁଚଲର ଫଟୋ ମାଙ୍ଗଲେ ବି ଦେଇଦେମୁ। ଏଟା 7200ରେ ଆସବା। ଏଟା ଡିଜାଇନର ସପ୍ଟା ବୋଲି। 7200 ଟଙ୍କା ଦେଖୁନ୍। ଏଟା ଗୋଟେ ଏଟା ସିଙ୍ଗଲ ବର୍ଡରରେ। ଡବଲ ସପ୍ଟା। ବଡିରେ ଡବଲ ସପ୍ଟା ରହୁଛେ ଦେଖୁନ୍। ଆଉ ଏଟାର ଆଁଚଲ। ଏଟା ହଉଛେ ଆଁଚଲ। ଆଉ ଏଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ଏଟାର ପ୍ରାଇସଟା? 7000ରେ ଆସବା। ଏଟା 7000 ଟଙ୍କାରେ ଆସି ଯାଉଛେ। ତାର ବାଦ ନେକ୍ସଟ କଲେକ୍ସନ ଆସିଗଲା। ଏଟା ଲହରୀ ସପ୍ଟାରେ ଆସବା। ଲହରୀ ସପ୍ଟା, ହାତୀ ଡିଜାଇନ ଅଛେ ଫୁଲ ବଡିରେ ଦେଖୁନ୍। ତାର ଆଁଚଲ। ଏଟା ଦୁଲହନ କଲେକ୍ସନ କଲେ ବି ଚଲବା ନା? ବ୍ଲୁରେ ରେଡ୍ ଅଛେ। ଏଟା ସବୁ ବୁହାସିନିଆ କଲେକ୍ସନ ମାନେ। 8000ରେ ଆସବା। 8000 ଟଙ୍କାରେ। ଏଟା ଗୋଟେ ଆସିଗଲା ମିଲନ ଡିଜାଇନ, ଷ୍ଟାର ଡିଜାଇନରେ ଅଛେ। ଆଉ 3D pattern. Star ଅଛେ। ଏଟା ହଉଛେ ଆଁଚଲଟା। ଆଉ ଫୁଲ ବଡିଟା ଦେଖମା, ଦେଖୁନ୍। ଆଉ ଇତାର ପ୍ରାଇସ୍ କାଣା ରହୁଛେ? 8500। 8500 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଆସିଗଲା ଥମ୍ବନେଲର ଶାଢ଼ୀଟା। ହଁ। ଦେଖୁନ୍, ପିଙ୍କରେ ବ୍ଲୁର କମ୍ବିନେସନ, ତିନ୍ ଧାଡ଼ି ତ୍ରିପଲ ସପ୍ଟାରେ ଆସବା। ଏଟା ତାର ଆଁଚଲ। ଆଉ ଇତାର ଫୁଲ ବଡିଟା ଟିକେ ଦେଖିଦେମା, ଦେଖୁନ୍। ତାର ଫୁଲ ବଡି। ଏନ୍ତା କଲେକ୍ସନ ମାନେ ଆପଣ ମାନେ କାହିଁ ବି ଖୁଜଲେ ବି ନାଇଁ ପାଇ ପାରନ୍। ଆଉ ଇତାର ପ୍ରାଇସଟା? ଇତାର ପ୍ରାଇସଟା ହଉଛେ 8500। 8500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଡବଲ ଷ୍ଟାର ସପ୍ଟା। ଡବଲ ଷ୍ଟାରରେ ଆସବା। ରାମା ଗ୍ରୀନ ରେଡ୍‌ରେ। ଆଁଚଲଟା ସିଙ୍ଗଲ ମୟୂର। ଆଉ ଏଇଟା ହଉଛେ ଫୁଲ ବଡିଟା, ଦେଖୁନ୍ କେତେ ବଢିଆ ଲାଗୁଛେ ଯେ। ଏଇଟା 9000ରେ ଆସବା। ଜଲଦି ଜଲଦି ବୁକିଂ କରୁନ୍। ଏଇଟା 9000ରେ ଆସବା ଏଇଟା। 9000 ଟଙ୍କାରେ ଆସି ଏଇଟା ତ୍ରିପଲ ଷ୍ଟାର ଆସବା। ଟ୍ରିପଲ ଷ୍ଟାର ସପ୍ଟା। ଦେଖୁନ୍। ଆଉ ତାର ଆଞ୍ଚଲଟା ଫାର୍ଷ୍ଟ ଆମେ ଦେଖିଦେମା, ଦେଖୁନ୍। ତାର ଆଞ୍ଚଲ। ଆଞ୍ଚଲ। ଆଉ ଏଇଟା ହଉଛେ ଫୁଲ ବଡିଟା। ତାର ଫୁଲ ବଡି। ଏତାର ପ୍ରାଇସଟା? ଇତାର ପ୍ରାଇସଟା ଆମକେ କଲ୍ କଲେ ଆମେ କହିଦେମା, ମେସେଜ କଲେ ବତେଇଦେମା। ଇତାର ଆଉ ଗୁଟେ କଲର ଆସବା। ବତେଇଦେବେ। ଏଇଟା ଆସିଗଲା ଦେଖୁନ୍, ଏଇଟା ହଉଛେ ପିଙ୍କ କଲରରେ ବ୍ଲୁର କମ୍ବିନେସନ ଅଛେ ଷ୍ଟାର ସପ୍ଟାରେ। ଇତାର ଆଞ୍ଚଲ ଆସବା ଏଇଟା। ଆଞ୍ଚଲ ଦେଖୁନ୍, କେତେ ବଢିଆ ଲାଗୁଛେ ଯେ, ଆଉ ଫୁଲ ବଡି ଦେଖୁନ୍। ଏଇଟା ପିଙ୍କ ଆଉ ବ୍ଲୁର କମ୍ବିନେସନ ତ ବହୁତ ବଢିଆ ଲାଗ୍ସି, ତାର ଉପରେ ଯଦି ଷ୍ଟାର ସପ୍ଟା ହେଇଛେ ଆଉ ବି ବହୁତ ବଢିଆ ଲାଗ୍ସି। ହଁ। ଆଉ ଇତାର ପ୍ରାଇସଟା ବି କଲ୍ କି ମେସେଜ ହଁ, ମେସେଜ କଲେ କହିଦେମା। ଆଉ ଇନୁ ଦେଖୁନ୍, ଇନୁ ବି କେତେଟା କଲେକ୍ସନ ଲଗା ହେଇଛେ। ଆଉ ଇ ଭିତରୁ ବି ଆପଣମାନଙ୍କୁ କେନ୍ସିଟା ବି ପସନ୍ଦ ଲାଗୁଛେ ବେଲେ ସ୍କ୍ରିନଶଟ ନଉନ୍, ଆଉ ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନରେ ଶୋ ହଉଛେ, ଇନୁ ପଠେଇଲେ ଫୁଲ ଶାଢୀର ପ୍ରାଇସ୍ ଆଉ ଫଟୋଟା ଆପଣମାନଙ୍କୁ ମିଲିଯିବା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଆମ ଭିଡିଓକେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।